ଦେଖୁନ୍ ଫ୍ରେଣ୍ଡସ୍, ଇଟା ହଉଛେ ବରପାଲିର ଲକ୍ଷ୍ମୀ ମନ୍ଦିର, ଇଟା ଗେଟ୍‌ଟା। ତ ଭାବଲି କି ଆସିଛେଁ ଯେହେତୁ ମାଉସୀ ଘରକେ, ଭିଡ଼ିଓଟେ କରିଦେସି ଯେ ଆପଣମାନେ ଦେଖି ବି ପାରବେ ମୋର୍ ଭିଡ଼ିଓ ମାଧ୍ୟମରେ ବୋଲିକିରି। ବେଲେ ଇଟା ନିକେ ଇ ମନ୍ଦିରଟା ଭିତରକେ ଗଲେ ଜାଣି ପାରମା ଯେ କେନ୍ତା ହେଇଛି ଯେ। ଆରୁ ଇନେ କିନି ଗୁଟେ ଦୁକାନଟେ ଅଛେ, ଇଟା ଭୋଗ ଦୁକାନ। ମନ୍ଦିର ଭିତରେ ନ ଅଛେ, ଗେଟ୍‌ର ବାହାରେ ବାକି। ଆରୁ ଇନେ ନିକେ ଗଛ୍ ମାନେ ବି ଜଗା ହେଇଛେ, ତ ଲେଖା ବି ହେଇଛେ କି ଫୁଲ ତୋଳିବା ମନା ବୋଲିକିରି। ଆପଣ ମାନେ ତ ଜିନିଛନ୍, ଆମେ ବି ଜିନିଛୁ ଯେ ଫୁଲ୍ ଦେଖିଲେ ସମସ୍ତଙ୍କୁ ଲୋଭ ଲାଗ୍ସି, ତୁଇଲ୍ ଦେ ଏନ୍ତା ଲାଗ୍ସି। ଏଇଟା ମନ୍ଦିରଟା ବାପା, ମୁଇଁ, ମାଉସୀ ଆଉ ମୋର୍ ବନି କରି ଆମେ ଆସିଥିଲୁ। ଆର୍ ଦେଖୁନ୍, ଏଟା ମନ୍ଦିର ଭିତରକେ ଯାଉଛନ୍, ଏତ୍କି ଦୂରରୁ ନିକେ ପୁରା ଚକଚକେଇ ଗଲାନ ସବୁ, ମାନେ କାଚ କାଚରେ ସବୁ ବନା ହେଇଛେ ନା, ବୋଇଲେ ଭିଡ଼ିଓରେ ବି କିନି ଚକଚକେଇ ଯାଉଛେ। ଆର୍ ଦେଖୁନ୍ ହେଲେ କେତେ ପୁରା ବଢ଼ିଆ ହେଇଛେ ଯେ। ଏଥିର୍ଲାଗି କହୁଛେଁ ଫ୍ରେଣ୍ଡସ୍, ଆପଣମାନେ ବି ଥରେ ଆସିକିରି ଦେଖିକି ଯିବେ। ଇଟା ନିକେ ବରପାଲିର ରେଲୱେ ଫାଟକ ପାଖେ ଏକା ଅଛେ। ଆରୁ ମସ୍ତ ଲାଗୁଛେ ମନ୍ଦିରକେ ଆସଲେ ବି। ଦେଖୁନ୍, ମା କେତେ ସୁନ୍ଦର ସଜେଇ ହେଇଛନ୍, ଲକ୍ଷ୍ମୀ ମା। ଦେଖିଲେ ପୁରା ମନ୍ କିନି ଭରି ଯାଉଛେ, ବହୁତ ହି ବଢ଼ିଆ ଲାଗୁଛେ। ଆଉ ମୋର୍ ବାପା ଇଟା ପ୍ରସାଦ ପାଉଛନ୍। ଇନେ କିନି ଭୋଗ ରଖିଦେଇଛନ୍, ସିନ୍ଦୁର ଆଉ ଚନ୍ଦନ ବି ରଖିଦେଇଛନ୍। ଭୋଗ ଦେଖୁନ୍, ଇଟା ବୁନ୍ଦି ରଖା ହେଇଛେ। ତାପରେ ଆସୁନ୍ ଦେଖମା କି ମନ୍ଦିର ଚାରି ସାଇଡ୍ କେନ୍ତା ହେଇଛେ ଯେ, ବହୁତ ହି ସୁନ୍ଦର ହେଇଛେ। ଆଉ ଇଟା ସବୁ ଲକ୍ଷ୍ମୀ ମା ମାନେ, ବିଜୟ ଲକ୍ଷ୍ମୀ ଇଟା। ଆରୁ ଇଟା ବି ନିକେ କାଚେ କାଚେ ହେଇଛେ ସବୁ, ସବୁ ଆଡ଼େ, ମାନେ ମନ୍ଦିର ଭିତର ଯାହା ବି ଅଛେ ନିକେ ସବୁ ପୁରା କାଚରେ ହିଁ ହେଇଛେ। ଇଟା ଆଦି ଲକ୍ଷ୍ମୀ ମା। ପୁରା ଯେନ୍‌କେ ଦେଖବେ ଚକଚକେଇ ଯାଉଛେ। ଆଉ ଇଟା ଉପରଟା ସବୁ ମହାପୁରୁ ମାନେ ଅଛନ୍, ସେଟା ବି ନିକେ ସବୁ କାଚରେ ହିଁ ହେଇଛେ। ଇନକେ ମୁଇଁ ଆସିଥିଲି ବି, ମାଉସୀ ଘରକେ ଆସିଥିଲି ଯେ ଲକ୍ଷ୍ମୀ ମନ୍ଦିରକେ, ତ ବହୁତ ହି ବଢ଼ିଆ ଲାଗ୍ସି। ବୋଇଲେ ମୋର୍ ବାପା ନାଇଁ ଦେଖିଥେ କିନି, ହେଥିର୍ ଲାଗି ଆମେ ଇଟା ଆସିଛୁ ଘେ ଦର୍ଶନ କରବାର୍ ଲାଗି। ଆରୁ ଆଉ ଭିଡ଼ିଓଟେ ବି କରିଦେସି ଯେ ଆପଣମାନଙ୍କର ସାଙ୍ଗେ ସେୟାର କରମି ଭାବଲି ଆଉ ଭିଡ଼ିଓ ଇଟା କରିଛେଁ। ଦେଖୁନ୍, ଯେନ୍ ଆଡ଼େ ଦେଖିବେ ଖାଲି କାଚ, ଯେନ୍ ଆଡ଼େ ଦେଖିଲେ ଖାଲି କାଚ ହିଁ କାଚ। ଏଇଟା ମନ୍ଦିର ଭିତର ନିକେ ଚାରି ସାଇଡ୍, ବାହାରର ଚାରି ସାଇଡ୍ ବି ଆପଣମାନକେ ମୁଇଁ ଦେଖାମି କେନ୍ତା ହେଇଛେ କାଣା ଯେ। ତାପରେ ଆସୁନ୍ ଦେଖମା ବାହାର ସାଇଡ୍ କେନ୍ତା ହେଇଛେ ଯେ। ତ ବାହାର ବି ନିକେ ବହୁତ ହି ବଢ଼ିଆ ହେଇଛେ, ବାକି କାଚଟା ନିକେ ଭିତରେ ହିଁ ଲାଗିଛେ, ବାହାରେ ନା ଲାଗି। ବାହାରେ ଟାଇଲ୍ସ ମାନେ ବସା ହେଇଛେ ଆଉ ଚକ୍ର ମାନେ କରିକିରି ବହୁତ ହି ସୁନ୍ଦର ଲାଗୁଛେ ଦେଖବାର୍ ଲାଗି। ଆଉ ଇନେ ନିକେ ରୁମ୍ ମାନେ ବି ଅଛେ। ଆମେ ଆସଲା ବେଲେ ଭୋଜି ବି ହଉଥିଲା, ବହୁତ ଲୋକ୍ ହେଇଥିଲେ, ଆର୍ ସରି ଆସିଥିଲା ନା ବାକି। ଆଉ ଇନେ ନିକେ ହନୁମାନ ମହାପ୍ରଭୁ ଅଛନ୍। ଇ ମନ୍ଦିରଟା ବି ନିକେ ଭିତର ଯେନ୍ ଯାହା ଅଛେ ସବୁ କାଚରେ ହିଁ ବନା ହେଇଛେ। ତ ଆସୁନ୍ ଦେଖମା କେନ୍ତା ହେଇଛେ ଯେ। ଦେଖୁନ୍, ଇ ମନ୍ଦିର ବି ନିକେ ପୁରା ଚକଚକେଇ ଗଲାନ, କାଚରେ ହିଁ କାଚରେ ଖାଲି ବନା ହେଇଛେ ବୋଲେ। ଆଉ ଫ୍ରେଣ୍ଡସ୍, ଆଜି ଲାଗି ଆମର୍ ଭିଡ଼ିଓଟା ଏତ୍କି ଥିଲା। ଭିଡ଼ିଓଟା ଆପଣମାନକେ ଭଲ୍ ଲାଗିଥିବା ବୋଲି ଆଶା କରୁଛେଁ। ଭଲ୍ ଲାଗଲେ ବହୁତ ମାତ୍ରାରେ ସେୟାର କରବେ ଆଉ ସବସ୍କ୍ରାଇବ୍ କରବାର୍ କେ ନା ଭୁଲବେ। ମୋର୍ ଚ୍ୟାନେଲ୍ କେନ୍ତା ସବୁବେଲେ ସପୋର୍ଟ ବି କରୁଥିବେ। ରହିଲି, bye bye and take care.